ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ଜୁହାର। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ହିଁ ଥିବେ। ଆଉ ଆଜି ହଉଛେ ରକ୍ଷାବନ୍ଧନ। ହେପି ରାକ୍ଷୀ ସମସ୍ତଙ୍କୁ ମୋର୍ ଆଡ଼ୁ। ସମସ୍ତେ କେନ୍ତା ସେଲିବ୍ରେଟ୍ କଲେ ଯେ ବତାବେ। ମୁଇଁ ତ ବହୁତ ଭଲସେ ସେଲିବ୍ରେଟ୍ କରିଛେଁ। ଆଉ ଆମେ ରାକ୍ଷୀ କାହେଲେ ସେଲିବ୍ରେଟ୍ କରସାଁ, ଏଟା ଜାନମା ଆସୁନ୍। ରାକ୍ଷୀ ସେଲିବ୍ରେଟ୍ କରବାର୍ ବହୁତଟେ ଏନ୍ତା ମାଇଥୋଲୋଜି ରିଜନ୍ ମାନେ ଅଛି। ଆଜି ନା ବଳଭଦ୍ରଙ୍କର ଜନ୍ମଦିନ ଥିସି, ତ ସୁଭଦ୍ରା ତାଙ୍କୁ ରାକ୍ଷୀ ବାନ୍ଧିଥିସନ୍ ତାଙ୍କର୍ ଜନ୍ମଦିନରେ। ଏଟା ବି ଗୁଟେ ରିଜନ୍ ଏ। ଆଉ ଗୁଟେ ଦ୍ରୌପଦୀ ଆଉ ଶ୍ରୀକୃଷ୍ଣର ବି ଗୁଟେ ଅଛେ। ଶ୍ରୀକୃଷ୍ଣ ଥରେ ଏନ୍ତା ଯୁଦ୍ଧ ଲଢ଼ବାର୍ ଲାଗି ଯାଇଥିସନ୍ ଆଉ ତାଙ୍କର୍ ହାତେ ବାଜି ଯାଇକିନା ବ୍ଲଡ୍ ବାହାରୁଥିସି। ତ ସେଇ ଜିନିଷଟା ଦ୍ରୌପଦୀ ଦେଖିକିନା ତାଙ୍କର୍ ଶାଢ଼ୀର ଗୁଟେ କପଡ଼ାକେ ଚିରିକିନା ସେନୁ ବାନ୍ଧି ଦେଇଥିସନ୍ ଇ ପୂର୍ଣ୍ଣିମା ଦିନ ହିଁ। ତ ବାନ୍ଧି ଯେନ୍ତା ଦେଇଥିସନ୍, ଶ୍ରୀକୃଷ୍ଣ ଭାବସନ୍ କି ଇଟା ରକ୍ଷା ସୂତ୍ର ଏ ବୋଲିକିନା, ଆଉ ଦ୍ରୌପଦୀଙ୍କୁ ବଚନ ଦେଇଥିସନ୍ କି ମୁଇଁ ମରିଯିବାର ତକ୍ ତାର୍ ମାନେ ତୋତେ ରକ୍ଷା କରମି ବୋଲିକିନା, ଆଉ ସେ ପାଲନ ବି ସେଟା କରିଥିସନ୍। ଯେତେବେଲେ ଦୁଶାସନ ମାନେ ବସ୍ତ୍ରହରଣ କରୁଥିସି, ଶ୍ରୀକୃଷ୍ଣ ତାହାକେ ରକ୍ଷା କରିଥିସନ୍ ଦ୍ରୌପଦୀକେ। ଏନ୍ତା ନାଇଁ କି ଖାଲି ଭାଇ ଭଉଣୀକେ ମାନେ ନେଇକିନା ରକ୍ଷାବନ୍ଧନ ହେଇଛେ। ରକ୍ଷାବନ୍ଧନ ସବକର୍ ଲାଗି, ଆମେ ରାକ୍ଷୀ ସବକୁ ବାନ୍ଧି ପାରମା। ଏନ୍ତା ବି କହେସନ୍ କି ମାନେ ଇନ୍ଦ୍ରାଣୀ ବି ଇନ୍ଦ୍ରଙ୍କୁ ବାନ୍ଧିଥିଲେ, ଯେତେବେଲେ ସେ ଇନ୍ଦ୍ର ଯୁଦ୍ଧ କରବାର୍ ଲାଗି ଯାଇଥିଲେ, ଆଉ ଯେତେବେଲେ ରକ୍ଷାସୂତ୍ର ବାନ୍ଧିକିନା ସେ ବଟେଇଥିଲେ, ବିଜୟ ପ୍ରାପ୍ତ କରିକିନା ଆସିଥିଲେ। ତ ରକ୍ଷାବନ୍ଧନ ଖାଲି ଭାଇ ଭଉଣୀର ଲାଗି ନୁହେଁ, ସବକର୍ ଲାଗି ଏ। ମାନେ ଆପଣଙ୍କୁ ଯାହାକେ ଲାଗ୍ବା କି ମୋର୍ ଲାଗି କିଛି କରିପାରବା, କି ମୋର୍ ଲାଗି ମାନେ ମତେ ରକ୍ଷା କରିପାରବା, ମୋର୍ ଲାଗି ଭଲ୍ ଏ, ମତେ ହେଲ୍ପ କରିପାରବା, ତ ଆପଣ ତାକେ ବି ବାନ୍ଧି ପାରବେ। ସେଟା ଭାଇ ହେଇଥାଉ କି ଭଉଣୀ ହେଇଥାଉ, ମା ହେଇଥାଉ, ହଜବେଣ୍ଡ ହେଇଥାଉ, ୱାଇଫ୍ ହେଇଥାଉ, ଯିଏ ବି ହେଇଥାଉ, ଆପଣ ସମସ୍ତଙ୍କୁ ବାନ୍ଧି ପାରବେ। ଏନ୍ତା ନାଇଁ ଖାଲି ଭାଇ ଭଉଣୀକେ ବାନ୍ଧି ପାରବେ। ତ କେନ୍ତା ଲାଗଲା ବତାବେ। ଆଉ ଷ୍ଟୋରିଟା, ଷ୍ଟୋରି ନୁହେଁ, ଏଇଟା ଏନ୍ତା ଅଛେ ବୋଲିକିନା ଆମେ ଏଟାକେ ସୋର୍ ରଖିକିନା ହିଁ ରକ୍ଷାବନ୍ଧନ ମାନେ ପାଲନ କରୁଛେଁ। ତ ଆସୁନ୍ ଦେଖମା କେନ୍ଥି ମୁଇଁ ରାକ୍ଷୀ ମାନେ ମନେଇଛେଁ। ଆଉ ମୋର୍ ମା ଘରେ ତ କେହି ଭାଇ ନାଇଁ ଥାଇ, ତ ମାନେ ମୋର୍ ମା ଘରେ ପେନ୍ଟା କାଣା ଜାନିଛନ୍, କିନ୍ତୁ ଭାଇ ଗୁଟେ ଥିଲେ ବହୁତ ସପୋର୍ଟ ମିଲସି। ତ ହେଥିର୍ଲାଗି ବୋଧେ ଭଗବାନ ମତେ ଏଟ୍ ଏ ଟାଇମ୍ ଦି ଦିଟା ଭାଇ ଦେଇଛନ୍। ତ ଆସୁନ୍ ଦେଖମା। ଆଉ ଏଥିରେ ମୋର୍ ମନ୍ ଟିକେ ଦୁଃଖ ବି ଅଛି, କାଏଁ ହେଲେ ବେଲେ ସେମାନେ ନାଇଁ ଆସିପାରିଲେ ଲକଡାଉନର ଲାଗି। ତ ହେଥିର୍ଲାଗି ଯେ ଯେ ଇନୁ ମୋର୍ ଭାଇମାନେ ଅଛନ୍, ଥିଲେ ପାଖେ, ମୁଇଁ ତାହାକୁ ବାନ୍ଧି ଦେଇଛେଁ। ତ ଆସୁନ୍ ଦେଖମା କେନ୍ତେ ମୁଇଁ ସେଲିବ୍ରେଟ୍ କରିଛେଁ, ଆଉ ଆପଣମାନେ ବି ବତାବେ କେନ୍ତେ କରିଛନ୍ ଯେ। ବି ମୋର୍ ନିଜର୍ ଭାଇ ଏ, ମୋର୍ ମାଉସୀର ପୁଅ, ଆଉ ଆମର୍ ଘରେ ସବୁଥିରୁ ସାନ୍ ହିଁ ଏ ଇ। ଆୟୁଷ୍ମାନ ଭବ, ବିଦ୍ୟାବାନ ଭବ, ଭଗବାନ ତୋର୍ ସବୁ ମନସ୍କାମନା ପୂର୍ଣ୍ଣ କରୁନ୍। ଏବେ ଗିଫ୍ଟ ଟାଇମ୍। ଆଉ ମତେ ଟେଡି ମାନେ ଏନ୍ତା ସବୁ ଜିନିଷ୍ ବହୁତ ଭଲ୍ ଲାଗ୍ସି ବୋଲି ସେ ବି ଗୁଟେ ଏନ୍ତା ଦିଲ୍ ବାଲା ହିଁ ଗୁଟେ ଏନ୍ତା ଟେଡି ରିଲେଟେଡ୍ ଗିଫ୍ଟଟେ ଆନିଛେ। କି ଖାଲି ମୁଇଁ ମୋର୍ ଭାଇମାନଙ୍କୁ ବାନ୍ଧିଛେଁ, ଭଉଣୀମାନେ ବି ଯେ ହେବେ ତାଙ୍କୁ ବି ବାନ୍ଧିଛେଁ, ଆଉ ମୋର୍ ଟ୍ୟୁସନ୍ର ଯେ ଯେ ଛୁଆ ଅଛନ୍, ପଢ଼୍ସନ୍, ତାହାକୁ ବି ବାନ୍ଧିଛେଁ। ଆଉ ଏଟା ଗୁଟେ ମୋର୍ ଭଉଣୀ ହେବା। ଏଟା ମୋର୍ ଦାଦାଟେ, ଆଉ ବ୍ଲଡ୍ ରିଲେସନ୍ ନାଇଁ ଥିଲେ କାଁ ହେଲା, ଅଧା ଲୋକ୍ ଏନ୍ତା ଥିସନ୍ କି ତାର୍ ମାନେ ବହୁତ ଭଲ୍ ପାଇବା ଦେସନ୍ ନିଜର୍ ବହେନ୍ ଏନ୍ତା। ଆଉ ମୋର୍ ଭାଇ ମାନେ ଦୁଇଟା ଅଛନ୍, ଆଉ ଇ ବି ମୋର୍ ଦାଦାଟିଏ, ତାକେ ବି ମୁଇଁ ମାନେ ତାର୍ ମାନେ ନିଜର୍ ଭାଇ ବାଗିର୍ ମାନସି। ଆଶୀର୍ବାଦ ଟାଇମ୍, ଆଶୀର୍ବାଦ ଦଉଛି ମତେ। କରୁଛେଁ, ରହିଲି, ସମସ୍ତଙ୍କୁ ଜୁହାର। ଆଉ ପ୍ଲିଜ୍ ସମସ୍ତେ ମତେ ସପୋର୍ଟ କରୁନ୍, ଆପଣମାନଙ୍କର ସପୋର୍ଟ ବିନା ତ କିଛି ବି ପସିବଲ୍ ନୁହେଁ। ପ୍ଲିଜ୍ ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍। Thank you for watching.